ଜୁହାର। ମୁଇଁ ଆପଣମାନଙ୍କର ଆଦରର ଦଣ୍ଡ ସମ୍ରାଟ ରସିକ ସାହୁ। ପଶ୍ଚିମ ଓଡ଼ିଶା ଯେତ୍କି ବି କଳାକାର ଅଛନ୍, ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ। ଯେନ୍ମାନେ ଦଣ୍ଡପାର୍ଟି କରିଛନ୍, ତାକର୍ ଅଗ୍ରଗତି ହଉ। ଦଣ୍ଡରେ ଯେନ୍ମାନେ ନାଚୁଛନ୍, ତାଙ୍କର୍ କଳାର ପ୍ରଚାର ପ୍ରସାର ହଉ। କଳାକାରକେ କଳାକାର ସମସ୍ତଙ୍କର ଆତ୍ମୀୟତା ରହୁ, କିଏ କାହାକେ ଖରାପ ନାଇଁ ଭାବୁନ୍ କି କିଏ କାହାର ଖରାପ ଚିନ୍ତା ବି ନାଇଁ କରୁନ୍। ଯେହେତୁ ଆମେ ଗୁଟେ ପରିବାରର, ଇଟା ପଶ୍ଚିମ ଓଡ଼ିଶା ଦଣ୍ଡ ମହାସଂଘ ତରଫରୁ ଆପଣମାନଙ୍କୁ ମୁଇଁ ବାର୍ତ୍ତା ଦଉଛେଁ। ମୁଇଁ ଗୁଟେ ପାର୍ଟିଟେ କରିଛେଁ, ଜୟ ମା ରାମଚଣ୍ଡୀ ଦଣ୍ଡ ନୃତ୍ୟ। ଆପଣମାନେ ଯୋଗାଯୋଗ କରୁନ୍ ଆର୍ ଆମର୍ ପାର୍ଟିର୍ ମଜା ନଉନ୍। ଲେଖାଲେଖି ଚାଲିଛେ, କିଛି ଦିନ ପରେ ମୋର୍ ଗୁଟେ ଆପଣ କ୍ୟାସେଟ୍ଟେ ଶୁନବାର୍କେ ପାଇବେ। ଲେଖା ଚାଲିଛେ, ଶେଷ ନାଇଁ ହେବାର୍ ତାଲି। ଲେଖା ଶେଷ ହେଲେ ସ୍କ୍ରିପ୍ଟଟା ଠିକ୍ କଳାକାରକେ ଦିଆଯିବା ଆର୍ ସେମାନେ ଗାଇକରି ଆପଣମାନଙ୍କୁ ଖୁସ୍ କରବେ। ମୋର୍ ସାଙ୍ଗେ ଅଛନ୍ ମୋର୍ ପ୍ରିୟ ଛାତ୍ର ଜିତେନ୍ଦ୍ର ପଘାର। ସେ ଆମର୍ ଅନୁଷ୍ଠାନରେ ଦୂତୀ ରୋଲ୍ କରସନ୍, ମାଡ଼ି ବି କରିପାରସନ୍, ଚନ୍ଦ୍ରସେନା ଆର୍ କୃଷ୍ଣ ବି କରିପାରସନ୍। ଆଉ ପ୍ରାୟ ମୋର୍ ସାଙ୍ଗେ ସେ ଯାଏସନ୍ ଆଏସନ୍, ଆଉ ମୋର୍ ସବୁ କଳାକେ ସେ ଶିଖବାର୍ ଲାଗି ଚାହେଁସନ୍, ତ ସେ ଦୁଇ ପଦ୍ କହେବେ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଆଦରର ଜିତେନ୍ଦ୍ର ପଘାର। ମୋର୍ ଘର ହଉଛେ କଦଲୀପାଲି। ମୋର୍ ଗୁରୁ ହଉଛନ୍ ଦଣ୍ଡ ସମ୍ରାଟ ଓଡ଼ିଶା ସଙ୍ଗୀତ ନାଟକ ଏକାଡେମୀ ପୁରସ୍କାର ପ୍ରାପ୍ତ ରସିକ ସାହୁ। ଆପଣମାନେ ଦେଖିପାରୁଥିବେ, ଆପଣଙ୍କ ସାମ୍ନାରେ ଅଛନ୍। ତ ମୁଇଁ ଜୟ ମା ରାମଚଣ୍ଡୀ ଦଣ୍ଡ ନୃତ୍ୟରେ ଦୂତୀ ଭୂମିକାରେ ଅଭିନୟ କରସି। ଆଉ ଏଥର ଗଣେଶ ପୂଜାରୁ ଫେନ୍ ଆମର ପାର୍ଟି ଷ୍ଟାର୍ଟ ହଉଛେ, ପ୍ରୋଗ୍ରାମ ବୋଲେ ହେଇଗଲାନ, ଆପଣମାନେ ଦେଖବାର୍ ଲାଗି ପାଇବେ। ଯେନ୍ମାନେ କଣ୍ଟାକ୍ଟ କରବାର୍ ଲାଗି ଚାହେବେ, ଆମର ଯୋଗାଯୋଗ ନମ୍ବରରେ କଣ୍ଟାକ୍ଟ କରବେ। ଯୋଗାଯୋଗ ନମ୍ବର ହେଲା 9938014906, 9938014906। ଏବଂ ଆଉ ଗୋଟେ ନମ୍ବର ହଉଛେ 6372828522, 6372828522। ଇ ନମ୍ବରରେ କଣ୍ଟାକ୍ଟ କରବେ ଆର୍ ଆପଣମାନେ ଜୟ ମା ରାମଚଣ୍ଡୀ ଦଣ୍ଡ ନୃତ୍ୟ ଦେଖବାର୍ ଲାଗି ପାଇବେ। ବହୁତ ସୁନ୍ଦର ହଉଛେ ବୋଲି ଆଶା ବିଶ୍ୱାସ, ଆପଣମାନଙ୍କର ଭଲ ପାଇବାର ଥାଉ ଏନ୍ତା। ତ ଗୁରୁ ମୋର୍ ସାମ୍ନାରେ ଅଛନ୍, ଯେହେତୁ ମୁଇଁ ଦୂତୀ ଭୂମିକାରେ ଅଭିନୟ କରୁଛେଁ, ଦୂତୀର ଗୀତ ଟିକେ ଗାଇକରି ଶୁନଉଛେଁ ଆପଣମାନଙ୍କୁ। ଯେତେବେଲେ କୃଷ୍ଣ ଦୂତୀକେ ଡାକିଥିସନ୍, କୃଷ୍ଣ ନିକେ ଦୂତୀ ପହଞ୍ଚି ଯାଇଥିସି, ସେନେ ଗୁଟେ ଗୀତ ଗାଉଛେ। ଆପଣମାନଙ୍କର ସାମ୍ନାକେ ନୂଆ ନୂଆ ଲେଖା ଆସ୍ବା, ସବୁ ନୂଆ ନୂଆ ପ୍ରଶ୍ନ ଉତ୍ତର କେସେଟ୍ ହେବାର୍ ଲାଗି ଯାଉଛେ। ଆଉ ଗୁଟେ ଆଶ୍ଚର୍ଯ୍ୟ କଥା ଶୁନବାର୍ ଲାଗି ପାଇବେ, ଦଣ୍ଡର ବହିମାନେ ବାହାରବାର୍କେ ଯାଉଛେ, ଆପଣମାନେ ଘରେ ଘରେ ପଢ଼ି ପାରବେ। ତ ମୁଇଁ ନୂଆ ଗୀତରେ ଆପଣଙ୍କୁ ଗାଇକରି ଶୁନଉଛେଁ। ହେ କହ ଗୋ ପିଲା ନନ୍ଦର ବଲା କାଏଁ ଯେ ଡାକିଛ, ହେ ବାରି ହେଉଛେ ହାଡ଼ ପଞ୍ଜରା ଶୁଖି ଯାଇଛ। ହେ କହ ଗୋ ପିଲା ନନ୍ଦର ବଲା କାଏଁ ଯେ ଡାକିଛ, ହେ ବାରି ହେଉଛେ ହାଡ଼ ପଞ୍ଜରା ଶୁଖି ଯାଇଛ। ସତ୍ କରି ମତେ କହ ମୋହନ, ହେ ଲୁକା ଚୁରାରୁ ନାଇଁ କରନ। ସତ୍ କରି ମତେ କହ ମୋହନ, ହେ ଲୁକା ଚୁରାରୁ ନାଇଁ କରନ। ହେ ଜଲଦି କରି କହ ଶ୍ରୀପତି, ଏ କିଏ ପାଙ୍ଗି ଦେଲା ରେ, କିଏ ନସେଇ ଦେଲା ରେ, କାଏଁଥି ଲାଗି ଆଜି ନାଇଁ ନ ହସି। ଏ କିଏ ପାଙ୍ଗି ଦେଲା ରେ, କିଏ ନସେଇ ଦେଲା ରେ, କାଏଁଥି ଲାଗି ଆଜି ନାଇଁ ନ ହସି। ତ ମୁଇଁ ଅନୁରୋଧ କରମି ମୋର୍ ଗୁରୁ ଦଣ୍ଡ ସମ୍ରାଟ ରସିକ ସାହୁକେ, ଯେହେତୁ ମୁଇଁ ଦୂତୀର ଗୀତ ପଦେ ଗାଇଛେଁ, କୃଷ୍ଣର ଗୀତ ପଦେ ଗାଇକି ଶୁନାବେ, ନୂଆ ଲେଖା, ନୂଆ ଆସବା, ଗଣେଶ ପୂଜା ଷ୍ଟାର୍ଟିଂ ହେବା, ତ ସେଥିରୁ ପଦେ ଗାଇକି ଶୁନାବେ। ଇ ଗୀତ ଆପଣମାନେ, ଇ ଯେନ୍ ମୋର୍ ନୂଆ କ୍ୟାସେଟ୍ ବାହାରବା, ସେଥିରେ ଶୁନବାର୍ କେ ପାଇବେ। ଆଉ ସେଟା ଜଣେ ଦମଦାର କଳାକାର ଗାଇବାର୍ କେ ଯାଉଛନ୍। ଦୂତୀକେ ଗୋ କାଲି ଯାହା ଦେଖିଛେଁ। ହଁ, ହଁ। ଦୂତୀକେ ଗୋ କାଲି ଯାହା ଦେଖିଛେଁ, ଦେଖଲା ବେଲେ ମୁଇଁ ଘାଟି ହେଉଛେଁ, ଘାଟି ହେଉଛେଁ, ଘାଟି ହେଉଛେଁ। ଦେଖଲା ବେଲେ ମୁଇଁ ଘାଟି ହେଉଛେଁ, ଘାଟି ହେଉଛେଁ, ଘାଟି ହେଉଛେଁ। ଦୂତୀକେ ଗୋ କାଲି ଯାହା ଦେଖିଛେଁ, ଦୂତୀକେ ଗୋ କାଲି ଯାହା ଦେଖିଛେଁ। ଜୁହାର।